ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛ ସମସ୍ତେ? ମୁଇଁ ତ ଭଲସେ ଅଛେଁ। ଆଶା କରୁଛେଁ କି ଆପଣମାନେ ବହୁତ ଭଲସେ ଥିବେ। ଆଜି ଇଟା ତ ସନ୍ଧ୍ୟା ଟାଇମ୍ ଏ, 5 ବାଜିଥିଲା ଆର୍ ମୁଇଁ ଇଟା ବସେଇଛେଁ ମଟନ୍। ଆର୍ ଇଟା ଫୁଟୁଛେ, ଆର୍ ଇଟା ମୁଇଁ ଇଟା ବସିକରି ଜୁଗିଛେଁ। ଜୁଗିଛେଁ ବେଲେ ଥରକେ ଥର ଘଣ୍ଟା ଘୁଣ୍ଟି କରୁଛେଁ। ଆର୍ ଇଟା ସଭେ ଦେଖି ଆଇଛନ୍ ମୋର୍ ଦେରେନ୍ ମାନେ, ରାନ୍ଧି ସାରିଲେନ କାଁ ବୋଲିକରି। ମୁଇଁ ଇଟା ଗଞ୍ଜ ବସେଇଦେଲିନ, ଆର୍ ଗଞ୍ଜରେ ଦେଇଦେମା ଆମେ ସୁରଷୋ ତେଲ୍। ଆଉ ଇଟା ସୁରଷୋ ତେଲ୍ ତ ମୁଇଁ ଦେଇଦେଲିନ। ଏଥର ଇଟା ସେଥିରେ ଦେବାର୍ ଲାଗି ରଖିଛେଁ ପିଆଜ୍, ଆଉ ଯେ ବଟା ହେଇଥିଲା ଅଦା, ଲେସୁନ୍ ଆଉ ଜିରା ମସଲା ସବୁ ହେଟା ବଟା ହେଇଛେ। ଏଟା ହଲ୍ଦି ଆଉ ମିର୍ଚା ଗୁଣ୍ଡ। ଆଉ ତେଲଟା ତ ଗରମ୍ ହେଇଗଲାନ, ଏଥର ଦେଇଦେମା ଆମେ ସେଥିରେ ପିଆଜ୍, କଟା ପିଆଜ୍। ଆଉ ଟିକେ ପିଆଜଟାକେ ଟିକେ ଲାଲ୍ କରି ଭାଜିଦେମା। ଏଥର ଦେଇଦେମା ସେଥିରେ ମସଲା। ଆଉ ଏଟା ମସଲା ଟିକେ ଭଲସେ ଭାଜଲେ ଯାକର୍, କାଣା କିନ ଏନ୍ତି ସେ ଛୋଟ୍ ଅନକାରେ ତାର୍ ମାନେ ଭାଜଲେ କିନି ଇଟା ହାତ୍କେ ଛିଚରି ଯାଏସି। ବେଲେ ମୁଇଁ ଇଟା ବଡ଼୍ ପତିଆ ଧରିଛେଁ, ଏଥିରେ ଇଟା ମସଲାଟାକେ ଭଲସେ ଭାଜିଦେମି। ଆର୍ ଆମେ ତ ଏନ୍ତି କରି ଆମର୍ ଘରେ ରାନ୍ଧସୁଁ। ଏଟା ମସଲାଟା ଭଲସେ ଟିକେ ନାଇଁ ଭାଜଲେ ଭଲ୍ ନାଇଁ ଲାଗେ ବେଲେ ଏଟା ଭଲସେ ମୁଇଁ ଏଟା ଭାଜି ଦଉଛେଁ। ଆର୍ ସେଥିରେ ମୁଇଁ ଏଟା ଦେଇଦେମି ଅଦା ଲେସୁନ୍ ପେଷ୍ଟ, ତାର୍ ମାନେ ଅଦା ପେଷ୍ଟ, ସେ ଲେସୁନ୍ ପେଷ୍ଟ କାଣା କାଣା ବେଲେ ଏଟା ଘିନି ଆନିଛନ୍ କିନି, ବେଲେ ଦେଇଦେସି ବୋଇଲି, ଆର୍ ଏଟା ଦେଇ ଦଉଛେଁ ସେଟା ବି। ପେଷ୍ଟଟା ଦେଇଦେଲିନ, ଏଥର ସେଥିରେ ଦେଇଦେମା ଆମେ ମିଟ୍ ମସଲା। ମସଲା ତ ଦେଇଦେଲି। ଆଉ ଟିକେ ଘାଣ୍ଟି ଦେମା। ଆର୍ ଏଟା ତ ହେଇଗଲାନ ବି, ମସଲାଟା ପୁରା ରେଡ଼ି ହେଇଗଲାନ। ଏଥର ସେଥିରେ ମୁଇଁ ଦେଇ ଦେଇଛେଁ ନୁନ୍, ନୁନ୍ ଟିକେ ଏଟା ଦେଇ ଦଉଛେଁ। କାଣା କିନ ଜହ ମାଂସ ରାନ୍ଧଲେ ଟିକେ ଏନ୍ତିକରି ମୁଇଁ ଥର ଥର ଟିକେ ନୁନ୍ ଦଉଥିସି, କାଣା କିନ ନୁନିଆ ନୁନି ହେଇଯିବା ଡର୍ ଲାଗ୍ସି। ଆର୍ ଦେଖୁଁ ମାଂସ ଏଟା ମୁଇଁ ତାମାନେ ଲଗେଇ ଦଉଛେଁ ମଟନ୍ଟା। ବେଲେ ଏଟା କିନି 12 କେଜି ମଟନ୍ ଏଟା। ଏ ଦେଖୁଁ, ଯେତେ ଲଗାଲେ ବି ସରବାର୍ ନି, 12 କେଜି ମଟନ୍ ହେଟା ଅଛେ। ଆର୍ ଆମେ ସମସ୍ତେ କିନି ଏକାସରି ଖାଇଲେ ତ ଏତ୍କି ଏକା ରାନ୍ଧଲେ ଯାକର୍ ହେସି। ଜଏଣ୍ଟ ଫ୍ୟାମିଲି ଆମେ, ବଡ଼୍ ଫ୍ୟାମିଲି। ବେଲେ ଏତ୍କି ରାନ୍ଧଲେ କିନି ଆମକୁ ହେସି। ଆଉ ଏଟା ମଟନ୍ଟା ଲଗେଇଦେଲି ମସଲାରେ, ଏଥର ଟିକେ ଭଲସେ ମୁଇଁ ଘାଣ୍ଟି ଦେମି। ଆଉ ଏଟା କିନି ଅନକାରେ ତ ଘାଣ୍ଟି ନି ହୁଏ, ପାତିଆ ଧରିକିରି ଘାଣ୍ଟିଲେ ଯାକର୍ ଏଟା ହେସି। ବେଲେ ହେଥିର୍ଲାଗି ମଟନ୍ ରାନ୍ଧବାର୍ ଲାଗି କିନି ଆମେ ବଡ଼୍ ପାତିଆଟେ ବି ରଖିଛୁଁ। ଦେଖୁଁ, ଏଟା ମୁଇଁ ପାତିଆରେ ଭଲସେ ପୁରା ଘାଣ୍ଟି ଦଉଛେଁ। ଆର୍ ଏଟା ଟିକେ ହେଲାନ କି କାଣା ଯେ ଟିକେ ଅନକାରେ ଫେର୍ ଦେଖି ଦଉଛେଁ ଏଟା। ଏନ୍ତି ତ ବି ଏଥିରେ ପାଣି ବାହାରିଗଲା, ତଥାପି ଟିକେ ଯାକର୍ ପାଏନ୍ ଦେଇଥିଲି ଆର୍ ପାଣି ଟିକେ ବାହାରିଗଲାନ ବି। ମତେ ଏଇଟା ମୋର୍ ଦେରେନ୍ ବୋଲଛେ କି ଭଲସେ ରାନ୍ଧ, ନାହେଲେ ତମକୁ ଦିଆନି ଯା ଖାବାର୍କେ ବୋଲଛେ। ତମେ ରାନ୍ଧିଥିଲେ ବି ଖାବାର୍କେ ଦିଆନି ଯା ବୋଲଛେ ଆର୍ କହୁଛେ। ପୁଡ଼ିଗଲେ ପରେ ମତେ ଖାବାର୍କେ ନାଇଁ ଦିଅନ୍ ପରେ। ଆର୍ ପୁଡ଼ିଗଲେ ମୁଇଁ କାଁ ହେଲା ଯେ ଖାଇମି ହେଲେ। ଓହୋ। କାଣା ରେ ନିରୁ? ହଁ, ହେଲାନ ବୋଲେ ଟିକେ ଫୁଟୁଛେ। ହଉ, ଛୁଆମାନେ କେନେ ଏତେ ବେଲୁ ଶୁଇବେ ହେଲେ? ହଁ, ନାଇଁ, ନାଇଁ ଶୁଅନ୍ ଯେ। ଟିକେ ଡେରି ହେଲେ ବି ଚଲବା। ହଁ। ବନ ଖାଇବା ଦେବା କି ଲୋକ ଟୁପୁର ହେଇଗଲେନ। ନାଇଁ, ଏଇଟା ଟିକେ ହେଇଯାଉ, ଟିକେ ଖଡି ହେଇଯାଉ, ଆରୁ ଛୁଆମାନଙ୍କୁ ଡାକିଦେବୁ। କାଣା ରେ ବାବୁ? କାଣା, କାଣା? କାଣା, କାଣା? ମାଂସ। ମା। କାଣା ବା? ଦେଖୁନ୍। ହଁ, ବଢ଼ିଆ ହେଇଛି। ମୋର୍ ବାପା ବି ଆଜି ମାଂସ ଖାଇବେ। ବାପା, ଖାଇବ କି ନି ମାଂସ ଆଜି? କେନ୍ତି ଖାଇବ ଧନ? ଘିଚି ଘିଚି ଖାଇବା ସେ। ଘିଚି ମୋର୍ ଧନ। ଆରେ, ଆରେ ଧନ, ଏ ଧନ, ଏ ଧନ। କୁହୁଲି ଯାଉଛି। ଦେଖା ମତେ ଟିକେ ଦେଖ।